ଜାଣିଛ ମାମୁଁ? କହିଦେ। ଏ ମାମୁଁ, ଇଆଡ଼କେ ଆସ, କହିଦଉଛେ। ହଁ, ବୁଝା। ମାମୁଁ ଗୋ, ଯେବେ ମନ ପଡ଼ବା ମାମୁଁ, ବୁଲି ଆଇବ ଯାଇକିରି। ମୁଇଁ ତ। ହଏ, ହଏ। ଏ ମା, ହେନ୍ତା ବି ତ ଶାଶ ଘର କରିଛେ। ଶାଶ ଘର କେନେ? ଏ ରେଢ଼ାଖୋଲେ। ମାମୁଁ ଗୋ, ଏ ପିଲା, ଆର୍ ମୋର୍ ମା କି ମୋର୍ ବାପା କିଏ ଜାଣିଛ? ଏ ମାମୁଁ। ଆଗୋ ଜନ ସୁଷେଣ ପିତା ମୋର ମାତା ଜଟିଲା, ଆର୍ ଶୁଣୁଥିବ ଗୁଣୁଥିବ ଜ୍ଞାନୀ ପଣ୍ଡିତା। ଆହା ଜନ ସୁଷେଣ ପିତା ମୋର ମାତା ଜଟିଲା, ଆର୍ ଶୁଣୁଥିବ ଗୁଣୁଥିବ ଜ୍ଞାନୀ ପଣ୍ଡିତା। ଆହା ଦାଦା ମୋର ଚନ୍ଦ୍ରବୀର, ବହୁ ମୋର ରାଧିକା ଗୁରୁ। କୁଟିଲା ବୋଲି ମୋର ନାମ ବିପିନ ଲେଖିଛି। କୁଟିଲା ତ ନା? ହଏ ଗୋ ମାମୁଁ। ତୁଇ କାଣା କରୁଛୁ ରେ? ଏ ମା, ସେ କିଛି ନି କୁଟେ। ମାମୁଁ ଗୋ, ମୋର୍ ମା ନାଁ ହଉଛେ ଜଟିଲା। ଚନ୍ଦ୍ରସେନ ମୋର୍ ପିତା ଗୋ ମାମୁଁ। ଏ ପିଲା, ମୋର୍ ଦାଦା ନାଁ ଚନ୍ଦ୍ରସେନ ଗୋ ମାମୁଁ। ରାଜା ତ କରିଥିତା, ମୁଇଁ ତୋର ଗୁଲଫି ରାନୀ ଚକୋବାର, ତୋତେ ମିସ୍ କରୁଛେଁ ବାରମ୍ବାର। ମାମୁଁ ଗୋ, ହେଲେ ଗୋ ମାମୁଁ, କରମି ଗୋ ମାମୁଁ, ସବୁଦିନ ହରଦମ ଗୋ ମାମୁଁ ତୁମର କଥା ଭାବୁଥିସି। ମାମୁଁ ଗୋ, ଏ ଆଜକେ ଭେଟ୍ ପଡ଼ମି, ଆର୍ କାଲକେ ଭେଟ୍ ପଡ଼ମି। ସୁନା ବାବୁ, ଦେଖା କରମି। ଆଜକେ ଭେଟ୍ ପଡ଼ମି, ଆର୍ କାଲକେ ଭେଟ୍ ପଡ଼ମି। ସୁନା ବାବୁ, ଦେଖା କରମି। ଦିନ କଟୁଛେ ରାଜା ତୋର କରି ଇନ୍ତଜାର। ମୁଇଁ ତୋର ଗୁଲଫି ରାନୀ ଚକୋବାର, ତୋତେ ମିସ୍ କରୁଛେଁ ବାରମ୍ବାର। ମୁଇଁ ତୋର ଗୁଲଫି ରାନୀ ଚକୋବାର, ତୋତେ ମିସ୍ କରୁଛେଁ ବାରମ୍ବାର। ମୁଇଁ ତୋର ଗୁଲଫି ରାନୀ ଚକୋବାର, ତୋତେ ମିସ୍ କରୁଛେଁ ବାରମ୍ବାର। କେନ୍କେ? କେନ୍କେ ଗା? ପାଏନ୍ ଟିକେ ଢଲାମା। କାଁ ହବା ଯେ? ପାଏନ୍ ଟିକେ ଢଲାମା। କାଁ ରେ ଗାଁ ଛୁଆ? ବାବୁ ହଉ କି ନନୀ ହଉ, ଦୁହି ଲୋକ ଖେଲାମା। ଏ ବା, ଯଦି ଖେଲାବୁ କାନ୍ଦଲେ କେନ୍ତା କରମି, ମୋରଟା ନି ବାହାରିବାର ନ। ହଏ, ହଏ। ବସ୍। ମାମୁଁ ଗୋ, ଏ ପିଲା, ହେଲେ ମତେ ଏତକ କଥା ପଚରାଲ କହିଦେଲି। ହଁ, ହଁ। ଏ ମୋର୍ ବୋହୁକେ ଦେଖିଛ କାଁ ଗୋ ମାମୁଁ? ତୋର ବୋହୂ? ହଏ ଗୋ ମାମୁଁ। ଏ ମା, ତୋର ବୋହୂ ତ ବହୁତ, ତାର ଚେହେରା ନିକେ ଦସ୍ତଖତ ନାଇଁ। ଗାଁ ଛୁଆ ଦେଖିଛୁ ବୋଲେ କହିଦେ। ଆରେ, ତାର ଶାଢ଼ୀ ମୁଟା ବି ନାଇଁ ଦେଖି। ଦେଖିଛୁ ବୋଲେ କହିଦେ ଗୋ ମାମୁଁ। ନାଇଁ ବୋଲି ଯେ। ମା ଗୋ, ବୁଢ଼ୀଟା, ହଁ। ପତଲିଟା, ହଁ। ବାଲ୍ ଯେ ତାର ହାତେ ଏତ୍କି ପଡୁଛେ। ହେଲେ ନାଇଁ ପିଟବୁ ରେ। ନାଇଁ ଦେଖି। ବିଲକୁଲ ନାଇଁ। ମାମୁଁ ଗୋ, ସମୟ କାହାକେ ଅପେକ୍ଷା ନାଇଁ କରେ ଗୋ ମାମୁଁ। ସମୟ କାହାକେ। କାଇଁ କେତେ ଦୂର ପଳେଇ ଯିବି ବେଳେ କହିଦେ ସକା। ବୋହୂ ମୋ ଘରେ ନାଇଁ ନ, ନାଇଁ ନ। ବୋହୂ କାଇଁ ଗଲା ନ, ମା ଘରେ ନାଇଁ ନ। 10 ଲାଖ, 10 ଲାଖ, 10 ଲାଖ ପଇସା ରେ ଗୋ ଭାତା ମୋର୍। ମୁଇଁ ସମୟ ସୁବିଧା ଦେଖି ବିନା ପଇସାରେ ବି ଘଏତା ବୋଲି ଦେସି। ଆରେ, ସମୟ ଦେଖିକରି ଘଏତା ବୋଲବୁ। କେନ୍ତା କା? ଇହାଦେ ତ ଦେଇଥିଲୁ ନା ଘଏତା ବୋଲି। ଏ ମାମୁ, କୁକୁରା ଚରଲା ଖେତେ ଗୋ ମାମୁ, କୁକୁରା ଚରଲା ଖେତେ। କୁକୁରା ଚରଲା ଖେତେ ଗୋ ମାମୁ, କୁକୁରା ଚରଲା ଖେତେ। ଖେତେ। ଆର୍ ବାଛି ବାଛି ମୁନୁଷ କରମି ଗୋ ମାମୁ, ଇ ଜୀବନ ସାରା। ହେନା ନାଇଁ ପିଟବୁ ରେ। କାଁ ହେଲା ଯେ? ହେ ଦେଖୁଛୁ ହେଟା କେନ୍ତା ହେଲା ହେଟା? ହେନ୍ତା। ମୁନୁଷ ତାଇ କରି ହେନ୍ତା କରୁ। ମାମୁ ଗୋ, ଆର୍ କଥା କାଣା ଜାଣିଛ? ଆର୍ ବହୁ ମନିଆଲି ଯାଇଅଛ ବୁଲି, କେ ଦେଖିଛ ଯେ କହ। ଆର୍ ଟୋକା ମାକର ସାଙ୍ଗେ ପରା ପରା ହେଉଛି ଦି କହ। ଆର୍ ବହୁ ମନିଆଲି ଯାଇଅଛ ବୁଲି, କେ ଦେଖିଛ ଯେ କହ। ଥରେ ହେଲେ ଯିବୁ ଗୋ ଆମର ଏରିଆ। ମାମୁ ଗୋ, ଏ ପିଲା, ମତେ ଟିକେ ନେଇ ଛାଡ଼ ଗୋ ମାମୁ। ଏ ମାମୁ, ହେନ୍ତାଲ୍ ଟିକେ ନେଇ ଛାଡ଼ ଗୋ ମାମୁ। ତୋର ଗାଡ଼ି ଟିକେ ଛାଡ଼ି ଆନବୁ। ହଇ। କାଣା ଗୋ? ଇ ଛି ଛି, କାଣା ଅନ୍ଧାର ରାତି ଲାଗୁଛ କାଟର। ଇ ଉତ୍ପାତିଆ ପିଲାମାନେ ରଖିଛ ନଜର। ମାମୁ ଗୋ, ଇ ପିଲାମାନେ ବଡ଼ା ଉତ୍ପାତିଆଟା ଗୋ। ହଁ। ହଏ ଗୋ ମାମୁ। କେନ୍ତା ସେ ବଏଲର ବଲସୁ? ବଏଲର ବଲଥିଲି। ହଁ। ହେତା ନି ଜାନିକିରି କହିଦେଲି ଗୋ ମାମୁ। ଆରେ ବିଲାସପୁର, ପୁରକେ ପୁର ହେଇଯିବା। ହେନ୍ତା କା? ହଁ। ମାମୁ ଗୋ। ଓ। ଏ ମାମୁ। ହଁ। ହେ ଆମର୍ ସାନର ଦଦା ନାଇଁ କା? ହଁ, ହଁ, ହଁ। ବଡ଼। ହଁ। ଯାହା ଗୁଲଗୁଲା କରୁଛେ ମତେ କହନେ। ଇ ଦୁଇଟା। ହଏ ଗୋ ମାମୁ। ଆଗ ଥାକେଇ ନି ଦେବାର ପରେ। ହଏ ଗୋ। ହଏ, ହଏ। ଏ ମାସ ସାରା ଘାଣ୍ଟି ଦେଲେ ମତେ। କେନ୍ତା ସେ ପଲାଲି, ପଲାମି, ପଲାମି ହଉଛେ। ହଏ ଗୋ ମାମୁ। ହଁ। ଆରେ ଛି ଛି, କାଳ ଅନ୍ଧାର ରାତି ଲାଗୁଛେ ଘଟର। ଇ ଉତ୍ପତିଆ ପିଲାମାନେ ରଖିଛନ୍ ନଜର। ଏ ମା, ତୋର ଗୁଟେ ଜିନିଷ ଲାଗି ନଜର ଅଛେ ନ। କେନ୍ ଜିନିଷ ଲାଗି ମାମୁ? ତୋତେ ସରମ ନେ ଗାଁର ଛୁଆ। ହେନେ ଇଚ୍ଛା ଗୋ ମାମୁ ଗୋ ମୋର। ହେ ତମକେ କରୁଛେ ଲଖେ ଜୁହାର ଗୋ। ମାମୁ ଗୋ, ଏ ଛି ଛି, କାଳ ଅନ୍ଧାର ରାତି ଲାଗୁଛେ ଘଟର। ଉତ୍ପତିଆ ପିଲାମାନେ ରଖିଛନ୍ ନଜର। ଛାଡ଼, ନେଇ ଛାଡ଼ ଗୋ ରାଜା ଗୋ ମୋର। ତମକେ କରୁଛେ ଲଖେ ଜୁହାର ଗୋ। ନେଇ ଅଛେ, ଏକ ନମ୍ବର। ମାଇ ଗୋ, ହେନ୍ତା କେଁ? ମାମୁଁ ଗୋ, ଭାଇ ଜଣେ କେତେ ଟଙ୍କା ପ୍ରଦାନ କରିଛନ୍ତି। ଆର୍ ସେ ଭାଇ ଜଣେ ମତେ କେତେ ଟଙ୍କା ପ୍ରଦାନ କରିଛନ୍ତି ମାମୁଁ। ହଁ, ହଁ। ତାଙ୍କର ମନସ୍କାମନା ପରିପୂର୍ଣ୍ଣ ହବା। ହରି ବୋଲ। ମା ସୁରେଶ୍ୱରୀ, ମା ଭଦ୍ରକାଳୀ, ହଁ। ସବୁବେଳେ ସୁଖ ଶାନ୍ତିରେ ଘଣ୍ଟି ଘୋଡ଼ି ରଖ। ହରି ବୋଲ। ଆର୍ ମୋର୍ ଲେଖେ ସୁନ୍ଦରୀ ମାଝି ଗୁଟେ ପାଉ ଗୋ। ତୋର ଏନ୍ତା ମାଝି କାଁ କରବା ନେବା? କାଣା ଯେ? ମୁଇଁ, ମୋର୍ ଗୁଣ ଚଳନ ଭଲ ନାଇଁ। ଏ ମାମୁଁ, ହେନେ ଇଚ୍ଛାର ଗୋ ମାମୁଁ ଗୋ ମୋର, ତୋକେ କରୁଛେଁ ଲଖେ ଜୁହାର ଗୋ। ହେନେ ଇଚ୍ଛାର ଗୋ ରାଜା ଗୋ ମୋର, ତୋକେ କରୁଛେଁ, ତୋକେ କରୁଛେଁ ଲଖେ ଜୁହାର। ଛୁଆ ବାବୁ ଆଏଲା ଗୋ ମାମୁଁ। ହେନ୍ତା କାଁ? ତୋର ଭୁଜାଲି ବାଜଲେ ଆର୍ ବଚବେ କାଁ ଗଲୁ କହ? ଇ ମା ଗୋ, ବହୁ ବର୍ଷ ଜାଗା ଜାଗା ଥିନ୍ ମାରସି ଦେଖ ତ। ମାମୁଁ ଗୋ, ଏ ପିଲା, ସମୟ ଦେଖ ମାମୁଁ, କେତନି କେତେ ହେଇଗଲାନ। କଥା କାଣା ଅଛି ଜାଣିଛ? ମାମୁଁ ଗୋ, ଇ ସମିଆ, ସମିଆ ଯାଉଛେ ଗଡ଼ି। ପୁଣି ସତେ ଅନ୍ଧାର ଆଏଲା ମାଡ଼ି। କାମି ଧରତା ତୁମର ଘାଗାରି। ଇ ବେଲାସପୁର ବଲାଙ୍ଗୀରକେ ଆଏବ ଛାଡ଼ି। ହଏ ଗୋ ମାମୁଁ। ନାଇଁ ଛାଡ଼ବେ ତ ତୋତେ। ହଏ ଗୋ, ତେଲ୍ ପକେଇଦେମି ଗୋ ମାମୁଁ। କାଣା ପକାବୁ? ତେଲ୍ ଭର୍ତ୍ତି କରିଦେମି ଗାଡ଼ି ନୁ, ଟିକେ ନାଇଁ ଛାଡ଼ ନି ଯିବା। ଆଗ ଟିକେ ନାଇଁ ଛାଡ଼ ନାଇଁ ଯେ। ବୁଆ ଗୋ। ନାଇଁ, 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 ନାଇଁ। ଖାଇଲା ବେଲେ ଖାଏ, ପିଲା ବେଲେ ପିସ। ଆଗୋ, ନାଇଁ ଛାଡ଼ବା ତ ନାଇଁ ଛାଡ଼ବେ। ଗାଁସ। ହେ ବୁଝାଲି ବାଜି ବୁଝା ଗଲେ କେନ୍ତା କରବ ସେ? ଇଟା ତ ଜନମ ଅଭ୍ୟାସ ଅଛି। ମା ଗାଁସ ତୋର ସାଙ୍ଗେ କିଏ ଯିବା? ମାମୁଁ ଗୋ, ଇ ସମିଆ, ସମିଆ ଯାଉଛେ ଗଡ଼ି। ବେଲ୍ ବୁଡ଼ି ସତେ ଅନ୍ଧାର ଆଏଲା ମାଡ଼ି। ତେଲ୍ ପକାମି ଧରତା ତୁମର ଘାଗାରି। ବିଲାସପୁର ବଲାଙ୍ଗୀରକେ ଆଏବ ଛାଡ଼ି। ଉଡ଼ଲି ମାର୍ ଉଡ଼ୁଥିବା ସତେ ଫର ଫର। ଗାଡ଼ି ଚଲଉଥିବ ରାଜା ହୋଇ କାଟା ବର। ଉଡ଼ଲି ମାର୍ ଉଡ଼ୁଥିବା ସତେ ଫର ଫର। ଗାଡ଼ି ଚଲଉଥିବ ରାଜା ସାଥେ କା ଶତୁର। ମୋର୍ ଖଲି ଛାତି ହେବା ଗୋ ମା ଉପର ତଲ। ନେଇ ଛାଡ଼, ନେଇ ଛାଡ଼ ଗୋ ରାଜା ଗୋ ମୋର, ତମକେ କରୁଛେଁ ଲଖେ ଜୁହାର ଗୋ। ନେଇ ଛାଡ଼ ଗୋ ବଡ଼ ଗୋ ମୋର, ତମକେ କରୁଛେଁ, ତମକେ କରୁଛେଁ, ତମକେ କରୁଛେଁ ଲଖେ ଜୁହାର।